ଯେତେ ବି ଚାଷୀ ଅପେକ୍ଷା କରିଥିଲେ, ସମସ୍ତ ପାଇଗଲେ ଏବେ ଟୋକନ୍ ନମ୍ବର। ଏବେ ଟୋକନ୍ ନମ୍ବର କେନ୍ତା କରି ଚେକ୍ କରିପାରମୁ, ଟୋକନ୍ ତାରିଖ ଜାଣିପାରମୁ, କେତେ କୁଇଣ୍ଟାଲ ଆସିଛେ ସେଟା ବି ଜାଣିପାରମୁ କେନ୍ତା କରି? ଗୋଟେ ଷ୍ଟେପ୍ କରବାର୍କେ ପଡ଼ବା, ଯେନ୍ଟା କି ଗୋଟେ ୱେବସାଇଟ୍ ଯାଇକରି ଆପଣଙ୍କର ଯେନ୍ ଫାର୍ମର ରେଜିଷ୍ଟ୍ରେସନ୍ ନମ୍ବର ଦେଲା ପରେ ଯାଇକରି ଆପଣଙ୍କର ଟୋକନ୍ ନମ୍ବର, ଟୋକନ୍ ତାରିଖ ସବୁ ଡିଟେଲ୍ସ ପାଇଯିମୁ। ଏଇଭଳି ମେସେଜ୍ ମିଲିଯିବା। ତେବେ କେତେଟା ଜିଲ୍ଲାକେ ଇଟା କାମ ଦେଇଛେ, ଯେନ୍ଟା କି ମୁଁ ନୂଆପଡ଼ା ଡିଷ୍ଟ୍ରିକ୍ଟରୁ ଚେକ୍ କରୁଛେଁ। ଆର୍ ଏଠାନେ ବି ଟୋକନ୍ ନମ୍ବର ଆମର ଜାନବାର୍ ଲାଗି ଆଉ କେତେ ତାରିଖ ଅଛେ ଆମର, ସେ ସବୁ କିଛି କ୍ଲିୟର୍ ହେଇଯିମୁ। ଫୁଡ୍ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେଲା ଆଉ ଏଠାନେ foododisha.in ଲେଖିକରି ଆମକେ ଯେନ୍ ୱେବସାଇଟ୍ ଆସିଯାଇଛେ, ଇ ୱେବସାଇଟ୍ ଉପରେ କ୍ଲିକ୍ କରବାର୍କେ ପଡ଼ବା। ଏତ୍କି କ୍ଲିକ୍ କଲା ପରେ ଏଠି ଆମକେ ଯେନ୍ ଅନଲାଇନ୍ ସର୍ଭିସ୍ ଶୋ କରିଛେ ଏଇ ୱେବସାଇଟ୍ର, ତ ଗୋଲ ବୁଲେଇ କରି ଦେଖେଇ ଦଉଛେ ଯେନ୍ଟା କି ଅନଲାଇନ୍ ସର୍ଭିସ୍। ଏଠାନେ ଟ୍ରାନ୍ସପରେନ୍ସି ପୋର୍ଟାଲ୍, ଇ ଟ୍ରାନ୍ସପରେନ୍ସି ପୋର୍ଟାଲ୍ ଉପରେ ଆମେ କ୍ଲିକ୍ କଲୁ ବେଲେ ଆମର ଯେନ୍ଟା କି ମଣ୍ଡି ଲାଗି ଧାନ ବିକବାର୍ ଲାଗି ରେଜିଷ୍ଟ୍ରେସନ୍ କରିଥିଲୁ, ସେ ଫାର୍ମର ନମ୍ବର ମିଲିଯିବା। ନାଉ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ଇ 3 ନମ୍ବରରେ ଦେଖ, 1 ନମ୍ବର ଅଛି, 2 ନମ୍ବର ଅଛି ଆଉ 3 ନମ୍ବର। ଇ 3 ନମ୍ବରରେ ନାଉ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍, ଇ ଉପରେ ଆମେ କ୍ଲିକ୍ କଲୁ ବେଲେ ଆମକର ଯେନ୍ ରେଜିଷ୍ଟ୍ରେସନ୍ ସମୟରେ ଯେନ୍ ନମ୍ବର ମିଲିଥିଲା, ସେ ନମ୍ବରକେ ଆମେ ସେନେ ନେଇକରି ପେଷ୍ଟ କରମୁ ଆରୁ ସେ ଆମର୍ ଟୋକନ୍ ନମ୍ବର ମେସେଜ୍ ବି ଆସିଯିବା। ତ ଦେଖ, ଏଠାନେ ଆମର୍ ଡିଷ୍ଟ୍ରିକ୍ଟ ଯେନ୍ଟା କି ନୂଆପଡ଼ା, ସେଟା ସିଲେକ୍ଟ କରିଦେଲି। ଖରିଫ ଋତୁ ରହିଛେ, ବ୍ଲକ୍ ବି ଦେଇଦେବ, GP ବି ଏଠାନେ ସିଲେକ୍ଟ କରିଦେବ। ଏଟା ତ ସଭେ ଜାନିଛ, ଯେନ୍ଟା କି ଗୁଟେ ଗୁଟେ କରି ଫିଲ୍ଅପ୍ କଲା ପରେ ଏଠାନେ ଭିଲେଜ୍ ନା ବି ମୁଇଁ ଯେନ୍ଟା କି ସିଲେକ୍ଟ କରିଦେଲି। ତାରପରେ ସୋସାଇଟି ଆମକେ ଦେବାର୍କେ ପଡ଼ବା। ସୋସାଇଟି କେନ୍ଟା ଆମର୍, ସେଟା ଆମେ ଦେଇଦେମୁ, ଯେନ୍ ସୋସାଇଟିରେ ଆମେ ରେଜିଷ୍ଟ୍ରେସନ୍ କରିଛୁଁ ସେଟା, ଆଉ ତାପରେ ଶୋ ଉପରେ କ୍ଲିକ୍ କରିଦେଲୁ। ଏଠାନେ ଆମକେ ଡିଟେଲ୍ସ ସବୁ ଆସିଯାଇଛେ ଗୋଟେ ଏକ୍ସେଲ୍ ଫାଇଲ୍ରେ, ଆଉ ପୁରା ସମସ୍ତଙ୍କର ଯେନ୍ ଯେତେ ଲୋକ୍ ବି ରେଜିଷ୍ଟ୍ରେସନ୍ କରିଥିଲେ, ସବୁ ଲୋକର୍ ନାଁ ଆସିଯାଇଛେ ଏଠାନେ, ଆଉ ଏଠାନେ ଫାର୍ମର କୋଡ଼୍ ଆସିଛେ। ଆଉ ଦେଖ, ଏଠାନେ ସବୁ ଫାର୍ମର କୋଡ଼୍, ତାପରେ ସୋସାଇଟି କୋଡ଼୍, ଡିଟେଲ୍ସ ଏଠାନେ ଶୋ କରୁଛେ, ଆଉ ନାଁ ବି ସର୍ଚ୍ଚ କରିପାରବ ଏଇ ପାଖେ। ଆର୍ ଦେଖ, ଏଠାନେ ଆମକେ କାଣା କରବାର୍କେ ପଡ଼ବା? ଫାର୍ମର କୋଡ଼୍ ବୋଲି ଲେଖାଯାଇଛେ, ଇ ଫାର୍ମର କୋଡ଼୍ଟାକେ ଆମକେ ଲେଖବାର୍କେ ପଡ଼ବା, ନାଇଁ ତ ଏଟାକେ ପୁରା F25 ଲେଖାଯାଇଛେ, ସେଠାନୁ ଆମକେ ଲାଷ୍ଟ ତକ୍ କପି କରବାର୍କେ ପଡ଼ବା। ତ ପୁରା ଡିଟେଲ୍ସ ଦେଖ, ଫାର୍ମର କୋଡ଼୍ ଆମକେ କପି କରିଦଉଛେ ମୁଇଁ। ପୁରା ଗୁଟେ ଗୁଟେ କରି କ୍ଲିୟର୍ ବୁଝିପାରବ, ଯେନ୍ଟା କି କିଛି ବି ଡାଉଟ୍ ନାଇଁ ରହେ ନା, ଆରୁ ଦୁଇ ନମ୍ବର ଥର ଚେକ୍ କରବାର୍କେ ନାଇଁ ପଡ଼େ। ଏତ୍କି ଆମେ ସର୍ଚ୍ଚ କରିଦେଲୁ, ଚେକ୍ କରିଦେଲୁ, ତାରପରେ ନାଁ ବି ସର୍ଚ୍ଚ କରିକିରି ଆମର୍ଟା ଯେନ୍ କୋଡ଼୍, ଫାର୍ମର କୋଡ଼୍ ପାଇଲୁ, ଆର୍ ପାରେ ଆମକେ ଫୁଡ୍ ଓଡ଼ିଶା ଲେଖିକରି ଆର୍ ପାରେ ସର୍ଚ୍ଚ କରବାର୍କେ ପଡ଼ବା। ଏତ୍କି ସର୍ଚ୍ଚ କଲା ପରେ ସେ ୱେବସାଇଟ୍କେ ଆସିଗଲୁ, ତାପରେ ଅନଲାଇନ୍ ସର୍ଭିସ୍ ଉପରେ କ୍ଲିକ୍ କରିଦେମୁ, ଟ୍ରାନ୍ସପରେନ୍ସି ପୋର୍ଟାଲ୍, ସେମ୍ ପ୍ରୋସେସ୍ କରମୁ। ଆର୍ ଇଠାନେ ଗୋଟେ ଆମକେ ନୂଆ ପ୍ରୋସେସ୍ ନେବାର୍କେ ପଡ଼ବା। Inquiry token status under PPAS ଲେଖାଯାଇଛେ, ଇଠାନେ ଗୋଲ ବୁଲେଇ ଦେଇଛେ, ଇଠାନେ ଆମକେ କ୍ଲିକ୍ କରବାର୍କେ ପଡ଼ବା। କେନ୍ ବି କିଛି ଏଟା ଅସୁବିଧା ନୁହେଁ, ସବୁ ଲୋକ୍ ଜାନିପାରବ। PPAS ରେ ଇ ଉପରେ ଆମକେ ଗେଟ୍ ଟୋକନ୍ SMS, token SMS ଯିବା ମୋବାଇଲ୍କେ। ଆରୁ ଇଠାନେ ଦେଖ, ଫାର୍ମର କୋଡ଼୍ ଯେନ୍ ଆନିଥିଲୁ, ସେ ଫାର୍ମର କୋଡ଼୍ ଇଠାନେ ଆମକେ ପେଷ୍ଟ କରିଦେବାର୍କେ ପଡ଼ବା। ପେଷ୍ଟ ଯେନ୍ତା କରି ମୁଇଁ କରିଦଉଛେଁ, ଯଦି ଲେଖିଥିଲେ ଲେଖିଦେବ, ଯେନ୍ତା କ୍ୟାପିଟାଲରେ ଲେଖା ଥିଲା F25, ସେଟା ଆମେ ପୁରା ଡିଟେଲ୍ ଲେଖିଦେମୁ। ତାପରେ ଚେକ୍ ଉପରେ ଆମକେ କ୍ଲିକ୍ କଲା ପରେ, ଏତ୍କି କଲା ପରେ ଆମର୍ ଯେନ୍ ରେଜିଷ୍ଟ୍ରେସନ୍ ସମୟରେ ମୋବାଇଲ୍ ନମ୍ବର ଦେଇଥିଲୁ, ସେ ରେଜିଷ୍ଟ୍ରେସନ୍ ମୋବାଇଲ୍ ନମ୍ବରକେ ଗୁଟେ OTP ଯାଇଛେ ପାଞ୍ଚ ଅଙ୍କର। ଆଉ ଇଠାନେ ଭେରିଫାଇରେ କ୍ଲିକ୍ କରିଦେମୁ। 5 ମିନିଟ୍ ଟାଇମ୍ ଦିଆଯାଇଛେ, 5 ମିନିଟ୍ ଭିତରେ କଟିଯିବା। ତ ଆମକେ ଦେଇଦେମୁ ଏଠାନେ। ଏତ୍କି ଯଦି କରିଦେମୁ ଆଜ୍ଞା ମାନେ, ତ ନେକ୍ସଟ ଷ୍ଟେପ୍ ଆମକେ ଆସିଯିବା ମେସେଜଟା। ତ କେନ୍ ହିସାବେ ହେବା ଦେଖ, ଭେରିଫାଇ ଉପରେ ମୁଇଁ କ୍ଲିକ୍ କରିଦେଲି, ସକ୍ସେସଫୁଲ୍ ଲେଖିଦେଇଛେ। ଆର୍ token SMS has been send to the registered mobile number। ତ ଏଠାନକେ ଆମକେ ମୋବାଇଲ୍କେ ଗୁଟେ ସାଙ୍ଗେ ସାଙ୍ଗ ଗୁଟେ ମେସେଜ୍ ଆସିଯିବା। ଆର୍ ସେ ମେସେଜ୍ ଇସନ୍ ଆପଣମାନକେ ଦେଖେଇ କରି କହୁଛେ, ଯେନ୍ଟା କି ସେ ମେସେଜରେ କାଣା ଲେଖାଯାଇଛେ। ଦେଖ, ଏଇ ଭିଡ଼ିଓ ସେମାନକେ ସେୟାର କର, ଯେନ୍ମାନେ ଏବେ ଚେକ୍ କରବାର୍କେ ଚାହୁଁଛ, ଟୋକନ୍ ନମ୍ବର ଜାନବେ, ତାକର କେତେ ତାରିଖ ରହିଛେ ସେଟା ବି ଜାନିପାରବେ। ତ ଏବେ ଇଠାନେ ଦେଖ, ଆପଣଙ୍କର ନାଁ ବି ଶୋ କରିଦେବା, ମହାଶୟ ଏମକ, ଆଉ ଫାର୍ମର କୋଡ଼୍ ବି ଶୋ କରୁଛେ। ନିମ୍ନ ପ୍ରଦତ୍ତ ବିବରଣୀ ଅନୁସାରେ ଆପଣଙ୍କ ପାଖକୁ ଯାଇଥିବା ଟୋକନ୍ ତାରିଖ ଦେଖ, ଏଠାନେ ଶୋ କରିଦେଉଛେ। ଟୋକନ୍ ତାରିଖ କେତେ? 23 ନଭେମ୍ବର 2024। ଆର୍ ଗୋଟେ ମୁଇଁ ଚେକ୍ କଲି, ଯେନ୍ଟା କି 17 ତାରିଖ ଥିଲା। ଆରୁ ଏମିତି ଆପଣମାନେ ଚେକ୍ କରିପାରିବେ। ଅଧିକ ଜାଣିବା ପାଇଁ ସୋସାଇଟି ସହ ଯୋଗାଯୋଗ କରନ୍ତୁ ବୋଲି ଏଠି ଲେଖାଯାଇଛି।